ଯେ ଗୁଟେ କଥା। କାଁ କଥା ଲୋ? ହେ, ତମେ କାଁ ହେଲେ ଯାଇଛ, ମତେ ସତ୍ ସତ୍ କହିଦିଅ। ଏ ମା, ମକର ହୋ। ହଁ, ହଁ। ବିପଦକେ ବରୁଣ ନାଇଁ କର, କହିଦେ। ଏ, ରିସ୍ମି ନାଇଁ ହେବ ବୋଲେ କହେମି ଲୋ। ହଁ? ରିସ୍ମି ନାଇଁ ହୁଅ। ଇ ଶ୍ରାବଣର ସାଥେ ଇ ଝରି ବରଷାନେ, ହେ ବାବୁ ଖୁଜି ବୁଲେ ନିଶା ରାତି। ଇ ମନେ ପଡୁଛେ ତୋର ମହୁଝରା କଥା, ବାବୁ ଭରମି ମରୁଛେ ରାତି। କାଁ ବଏଲ, କାଁ ବଏଲ? ମକର ହୋ। ହଁ, ହଁ। ଖଲ ଖଲ ବୁହିଲା ପାନି, ଯମୁନା ପାନି ଲୋ, ଝରି ଶ୍ରାବଣ। କଥା ଦେଇ ତୁମେ ଠକି ଦେଲ ରାଧା, ଲଗାଲ ଡରିଆ ଫାସେ। ଖଲ ଖଲ ବୁହିଲା ପାନି, ଯମୁନା ପାନି ଲୋ, ଝରି ଶ୍ରାବଣ ମାସେ। କଥା ଦେଇ ତୁମେ ଠକି ଦେଲ ରାଧା, ଲଗାଲ ଡରିଆ ଫାସେ। ବାବୁ ସପନ ଦେଖୁଛେ, ବାବୁ ଭରମି ମରୁଛେ, ବାବୁ ସପନ ଦେଖୁଛେ, ବାବୁ ରହିଛେ ଗୋ ତୋର ଆସେ। ମକର ହୋ। କହ, କହ। ଖଲ ଖଲ ବୁହିଲା ପାନି, ଯମୁନା ପାନି ଲୋ, ଝରି ଶ୍ରାବଣ ମାସେ। ଖଲ ଖଲ ବୁହିଲା ପାନି, ଯମୁନା ପାନି ଲୋ, ଝରି ଶ୍ରାବଣ ମାସେ। ଗାଁର ଶୁଆ, କାଁ ବୋଲଛୁ ରେ? କିଏ? ଫୁଲେଇ ପାନ ବନାଇ। ହେ! ଏ ଫୁଲେଇ ପାନ ବନାଇ। ସତେ କେଁ? ଏ ମାରଛୁ ଭାଇ। ହଏ ଗୋ। ଆଗ ତୁନୁ ତୁନୁ ଫରକ ସିନା ବେଗି ଦଉଛୁ ଭାଇ। ହଏ, ହଏ। ଏବେ ପିନ୍ଧିବ ଶାଢ଼ୀ। ହଁ। ଏବେ ପିନ୍ଧିବ ଶାଢ଼ୀ। ସତେ କେଁ? ଲୋକ ପାହାଚ ବଛେ ପାଣି ମୁନି ଦେ ମୁକ୍ତ ଦଉଛ ଗାଡ଼ି। ହଏ, ହଏ। କିଏ ରେ? କାଠର ପତର ଖାର ଖାରୁ। କାଁ ହେଲା ଗୋ? ମାଖୁଲ ପତର ଖାର ଖାରୁ। କାଁ ହେଲା? ତୋର ଘୁଁଟା ଢୋଲ ବଜଉଛେ ହୋ ଆଗ ନାଡ଼ି। ତତେ କେନା ବାଧୁଛେ କା? ଆଗ ନାଡ଼ି। ତତେ ବାଧୁଛେ? ମିଶନ ବାଲା ନେ ରିସ୍ ଝାଡୁ। ହଏ, ନାଇଁ ଝାଡ଼ ଦିଆ, କାଁ ମାଛର ଗେଲ ଫି ବାଡ଼ି, ବଲିଆ ମାଛର ଗେଲ ଫି। ହଏ। ବଲିଆ ମାଛର ଗେଲ ଫି, ବଲିଆ ମାଛର ଗେଲ ଫି। ଗଣନାଟି ନାଟି ହୋ ପାଣି, ପାଣି ମୁନି ଗୋ। କାଁ ହେଲା ଗୋ? ତମର ହେ ପଜାରେ ହଉଛେ ସେଲ୍ଫି। ନମ୍ବର ମାଗୁଛୁ। ମକର ହୋ। ଗୁଟେ କଥା ଲୋ। କାଣା ଲୋ, କହ, କହ। ଇ ମା ଦୁତିକା ବଇଲେ ଶୁଣ ଲୋ ସହି, ଇ ଗୁପତ କଥା କହିବି ମୁଇଁ। ଏ, ଗୁପତ କଥା ବଇଲେ କଲେ କଲେ କହ ଭାଇ। ହେନ୍ତା କାଁ? ହଁ, ହଁ। ଇ ମତେ ପେସିଛନ୍ତି ନନ୍ଦ ନନ୍ଦନ। କଲା, କଲା କରୁ, କଲା, କଲା କରୁ, କଲା, କଲା କରୁ। ହେ, ମତେ ପେସିଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କର ବଳିଛି ମନ, ସେ ତ ପୁରୁଷ ଭ୍ରମର। ଆରେ ଭାଇ ଖାଇ ବିଟପି। ଇଏ ମା। ହେଟା ମେସିନ୍ କେ ମେସିନ୍ ମାର। ଏନ୍ତା କଥାବାର୍ତ୍ତା ମାନେ କହେସନ୍ କାଁ, କହ ତ ସେଟା। କାଁ ବୋଇଲେ ଯେ? କାଁ ବୋଇଲି, କାଁ ବୋଇଲି କହ ତ। କାଁ ବୋଇଲ କହ ତ, ଆର୍ ଥରେ କହ ତ। କାଁ ବୋଇଲି ଯେ କହ ତ। ତମେ କାଁ ବୋଇଲ କହ ତ, ଆର୍ ଥରେ କହ। ଇମାନନ୍ଦ ପୁଅ ସଙ୍ଗେ ବିହରି ବୁରଙ୍ଗେ ରାଧିକେ ଲୋ ରାଧିକେ। ଇ ପୂର୍ବ ଭାଗ୍ୟ ଥିଲା ତୋର ଲୋ ରାଧିକେ। ମା ଗୋ, ଗିଲବୁ କାଁ? ଇ ଭାଇ ଖାଇକେ ଦେଖ ତ। ମୋର ଘଇତାର କନିଆ ସଉତିନୀ ଭାଇ ଖାଇ। ହ୍ୟାଲୋ, ଏ ଭାଇ ଖାଇ। ଏ ଡିଜେର କନିଆ ଭାଇ ଖାଇ। ଏ ବିଲେଇ ଖାଇ, ବିଲେଇ ନେ ରହିଲୁ ଲୋ। ହ୍ୟାଲୋ, ଡିଜେର କନିଆ ଭାଇ ଖାଇ। ଏ ବନର କନିଆ ଭାଇ ଖାଇ। ଭାଇ ଖାଇ କେନ୍ତା ହଉଛେ ଦେଖ। ବକରି ଖାଇ, ଟଙ୍ଗିଆ ଖାଇ, ଦା ଖାଇ, ସହଦେବର ବୋହୂ। ଏ ଭାଇ ଖାଇ ଦାତ୍ରୀ। ନାଇଁ ରେ ବିଟପି ଅଲକ୍ଷଣୀ। ତମେ ଏନ୍ତା କଥାବାର୍ତ୍ତା ମାନେ କହବାର କଥା କାଏଁ ରେ, କହ ତ? ମା ଗୋ, ମୁଇଁ କାଁ କାଁ ବୋଲି କାଁ ଗୋ? ନା, ନା, କାଁ କାଁ ବୋଲି? ନାଇଁ, ତମେ କିଛି ନାଇଁ କହି, ଭଲ୍ କଥା ମାନେ କହୁଛ ଏଇଟା। ନା ଗୋ। ହଁ। ମକର ହୋ। ତମେ ତ ଜାନିଛ, ମୁଇଁ ଗୁଟେ ବିବାହିତା ନାରୀ, ମୋର ସ୍ୱାମୀ ଅଛନ୍, ଆର୍ ତମେ ହେନ୍ତା କଥାବାର୍ତ୍ତା ମାନେ କେନ୍ତା କହୁଛ ବୋଲଛେ? ତମର ସ୍ୱାମୀ ଅଛନ୍? ହଁ। ଏ ମା। ମାମୁଁ ଗୋ। ହସେ ତ ପାନ ପତର ଲାଗୁଛେ ମା। ଅଛେ ବୋଲବୁ ହେଟା? ହେଟା ଅଛେ ବୋଲବୁ? କେନ୍ଟା? କାଁ ହେଲା ଇସରା କହ ତ? ମାମୁଁ ଗୋ। ଶୁନ ତ। ହଏ। ଉଡୁ ବାଦାମ ବୁଡୁ ନା ଗୋ। ହଏ। ନଙ୍ଗଲ ବନ ପଡ଼ିଆ ଜୁତ। ହେ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁ ଶିଖିଲୁ? କାଁ ହେଲା କହ ତ? ମାମୁଁ ଗୋ। ଓ ମା। ଇଟା ପାପ କଥା। ନାଇଁ ରେ, ପୁଣ୍ୟ କଥା ମାନେ କହି ଯାଇଛ ଏଇଟା। ଏଇଟା ପାପ କଥା ନା ପୁଣ୍ୟ କଥା କେନ ଅଛେ ଯେ ପଚରା? ମା ଗୋ। ଭଲ୍ ଜ୍ଞାନ ମାନେ ଦଉଛେ ଯେ ଶୁଣୁଥିବେ। ହେ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ହଗୋ? ଇଥିଲା ଲୁକେ ବନ୍ଧା ଗହଣା କରିଦଉଛନ୍ ଜମି ବାରି। ହାଁ? ଧାନଟାକେ ଚାଉଲଟେ, ଖେତଟାକେ ହୁଡ଼ାଟେ, ମାଝିଟାକେ ମୁନୁଷଟେ, ପିଲାଟାକେ ଟୁକେଲଟେ। ଇଟା ହଉଛେ ସଂସାରର ସାର କଥା। ଯେନ୍ଥିରେ କରବ, ଧରବ, ଯିବ, ଖାଇବ, ସେ ଧନ୍ଦା ଧର ନା ଆଗୁ। ନା। ଯେ ତମେ ଗୁଟେ କଥା ଜାନିଛ କାଁ? ସେ ପିଲାକେ ମୁଇଁ କାଁ ବୋଲସି ଜାନିଛ କି ନାଇଁ? କାଁ ବୋଲସ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଝୋକା ଝୋକ ଲଗା। ଆର୍ କାଣା ଘଇତା ବୋଲତୁ? ଦେଖୁଛ କେନ୍ତା କଥାବାର୍ତ୍ତା ମାନେ କହୁଛନ୍ ଯେ। ଜମିନ ପଡ଼ିଆ ନି ପକା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କର ନାମେ କହୁ ନ ପାଇଲେ ଯାରେ ନ କହ ଆଉ। ହେ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ମୋ କର ଲୋ ସଜନୀ। ହେ ମୋର ମନ୍ଦିର ଜୟ କ୍ଷଣି ନମ କର। ନାର ବିଟପି ଅଲକ୍ଷଣୀ, ତମେ ଜାଣିଛ କି ନାଇଁ? ପଟ୍ଟା ହେ ମରବୁ ଲୋ ଭାଇ ଖାଇ, ହିରଟା ହେ ମରବୁ ଲୋ ଭାଇ ଖାଇ। ତମେ ପଟ ଭିତରୁ ମରବ। ହେନ୍ତା କଥାବାର୍ତ୍ତା ମାନେ କହି ଆସନ୍ କାଁ ଦେଖ ତ। ତୋର ଆଁଛୁ କାଇଛେ ବାହାରୁଛେ। ମାମୁଁ ଗୋ, କାନି ବୋଲେ ଲୋ ଟିକେ ନେବାର ମା। ଏ, ପାନ୍ ଟିକେ ଲଗେଇ ଦେ ତ ଇତାର ଆଁଖି। ଆର୍ ମିର୍ ମାର୍ ସାଥ୍ କେ ହେନ୍ତା କଥାବାର୍ତ୍ତା ମାନେ କହେଲା ବେଲେ ତ ବାଲ୍ ନାଇଁ ଭାବଲ ଟିକେ। କାଁ ହେଲା ଯେ ଥରେ ବାଗି ଯାଅ। ହେନ୍ତା ନାଇଁ ଲୋ ବକ୍ର। ଗୁଟେ କଥା କାଁ ହେଇଛେ ଜାନିଛ? କାଁ ହେଇଛେ ଲୋ? ସେ ପିଲାକେ ତ ମୁଇଁ ଭଞ୍ଜା ବୋଲସି। ଆର୍ ତମେ ହେନ୍ତା କଥାବାର୍ତ୍ତା ମାନେ କେନ୍ତା କହୁଛ ବୋଲଛେ? ଏ ମା! ମାମୁଁ ଗୋ। ଓ। ମା ଗୋ, ମା ଭଞ୍ଜା ଆମର ଆଡ଼େ ଝକା ଝକ୍, ଝକା ଝକ୍, ଝକା ଝକ୍ ଚାଲିଛେ ନା ଗୋ। ନା ଗୋ। ଏ, ତମର ଆଡ଼େ ଚଲୁଥିବା, ଆମର ଆଡ଼େ ନାଇଁ ଚଲେ। ବିଲ୍ଡିଂ ଦେଖି, ବିଲ୍ଡିଂ ତାକରଟା। ହନ୍ତା କା? ଏ। ଓଡ଼ିଆରେ ରହୁଛ। ହେ କାମ କରି କରି ହେ ବିଲ୍ଡିଂ ବନେଇଛନ୍। ନାଇଁ କେଡ଼େ, କେଡ଼େ ନାଇଁ କେଡ଼େ ସେରୁଙ୍ଗ ଦେଇଛନ୍ ନା ଗୋ। ନା ଗୋ, ହେ କଲମ ବି ତମରଟା। ହଁ। ହଁ, ହଁ, ହଁ। ଆର୍ ସେରୁଙ୍ଗ ବି ଦେଇଛ। ହଏ। ଜୁହାର ମା ତୋର ସେରୁଙ୍ଗକେ। ମକ୍ର ହୋ, ଯାହା ହେଲାନ ହେଲାନ। ଆର୍ ତମେ ହେନ୍ତା କଥାବାର୍ତ୍ତା ନାଇଁ କହନ। ଆର୍ ତମେ ତ ଜାନିଛ ମୁଇଁ ଗୁଟେ ବିବାହିତା ନାରୀ, ମୋର୍ ସ୍ୱାମୀ ଅଛନ୍। ଆର୍ ତମେ ହେନ୍ତା କଥାବାର୍ତ୍ତା ନାଇଁ କହିକରି ଫିରି ଯନ। ତମେ ନାଇଁ ଯ। ହଁ। ବାବୁ ମରିଗଲେ ବନେ ହେବା। କହ, ଆମର କାଁ ଯିବା? ବାବୁ ମରିଗଲେ ସାତ ଘାଟେ ରାଣୀ ହେବ। ଘରେ ତାର ମୁହଁ କେବେ ନା ଦେଖ। କହ, ଆମର ପତି ନାଇଁ ଯେ ଆମେ ରାଣୀ ହେମୁ, କହ ତ। ମାସକ 300 ଟଙ୍କା ଲେଖାନ୍ ଭତ୍ତା ପାଇବ। ଏ ଭାଇ, ଖାଲି 1000 ଲେଖାନ୍ ଦେଲା। ତମେ ହେ ପିଲା ଲାଗି ରାଣୀ ହୁଅ ତ। ତମେ ନାଇଁ ଯ। ହିମା ଦୁତିକା ବଇଲେ ଯାଉଛି ମୁଇଁ, ହିମା ବୁଲା ସଜନୀ ମାନିଲ ନାଇଁ। ମକ୍ର ହୋ, ଗୁଟେ କଥା, ତମେ ଫିରି ଯନ। ଆର୍ ଗୁଟେ କଥା କାହିଁ ଜାନିଛ? କାଁ ଅଛେ ଲୋ? ଶ୍ୟାମକୁ ଜୁହାର, ତାର ପ୍ରେମକୁ ଜୁହାର ମା। ଶ୍ୟାମକୁ ଜୁହାର, ଶ୍ୟାମକୁ ଜୁହାର, ତାର ପ୍ରେମକୁ ଜୁହାର ମା। ଶ୍ୟାମକୁ ଜୁହାର, ତାର ପ୍ରେମକୁ ଜୁହାର ମା। ଶ୍ୟାମକୁ ଜୁହାର। ମକର ହୋ, କାଁ ହେଇଛେ ଜାନିଛ? କାଁ ହେଇଛେ? ନନ୍ଦ ସୁତ ମାନ୍ୟ ଭଣଜା, ମୁଖେ କହୁ ନ ମାରେ ଲଜ୍ଜା। ନନ୍ଦ ସୁତ ମାନେ ଭଣଜା, ମୁଖେ କହୁ ନ ମାରେ ଲଜ୍ଜା। କହୁ ଜାଣି ଜାଣିଲ ଦୂତୀ ସିଆଣୀ, କହୁ ଜାଣି ଜାଣିଲ ଦୂତୀ ସିଆଣୀ, ହେ ମୋର ମନ୍ଦିର ବାହାର ମା, ଶ୍ୟାମକୁ ଜୁହାର, ତାର ପ୍ରେମକୁ ଜୁହାର ମା, ଶ୍ୟାମକୁ ଜୁହାର। ମକର ହୋ, ଗୁଟେ କଥା, ସେ ବାବୁ ଘରେ ସତେ ଯଦି କହିଛନ୍ ବଏଲେ, ସେ ବାବୁ ଘରକୁ କହିଦବ ଯେ ସେମାନେ ଆଇଲେ ଆମେ ବିଶ୍ୱାସ କରମୁ। ହେନ୍ତା କାଁ? ହଁ, ହଁ। ଆର୍ ମୋର୍ ସଙ୍ଗେ ଯାଇଥିଲେ କାଣା ଅସୁବିଧା ହେଇଥିତା? ହେ, ଜାନୁଛ ତ ଶାଶ ନନ୍ଦର ଘର। ଆର୍ ମୁଇଁ ନାଇଁ ଜାନ, ଆର୍ ସେ ବାବୁକେ କହିଦବ ଯେ ସେମାନେ ଆସବେ। ହେନ୍ତା କାଁ? ହଁ, ହଁ।